ଆଜ୍ଞା, ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ କାର୍ ନେ ନେଇ ନା, ମତେ ପହେଲା କହୁନ୍। ସବକର୍ ଘରେ ଗୁଟେ ଗୁଟେ ଷ୍ଟେଟ୍ ବ୍ୟାଙ୍କ ନିହାତି ଅଛି, ବୁଝଲେ କି ନି? ଆରୁ ଆଜିର୍ ଭିଡ଼ିଓ ନେ ଆମେ ମାନେ ଜାନମା ଯେ ଆପଣଙ୍କର୍ ମୋବାଇଲରେ ଆଧାର ଲିଙ୍କଟା କେନ୍ତା କରି କରବେ, ଯେନ୍ଟା କି DBT active ବୋଲସନ୍, ସେଟା କେନ୍ତା କରି କରବେ। ଆଧାର ଲିଙ୍କ ନି ଥିଲେ ଆଜ୍ଞା, କାଲିଆ ଯୋଜନାର ପଇସା ନି ପଡ଼େ, ଆପଣଙ୍କର ସୁଭଦ୍ରା ଯୋଜନା ନି ପଡ଼େ, CM କିଷାନ ନି ପଡ଼େ, କେନ୍ଟା ବି ନି ପଡ଼େ ଆଜିକାଲି, ଜାନଲ କି ନି? ତ ଚାଲୁନ୍ ଜାନମା, ଆପଣଙ୍କର ମୋବାଇଲରେ କେନ୍ତା କରି ଆଧାର ଲିଙ୍କଟା କରବେ। ତ ପହେଲା କରି ମୋର୍ ଭିଡ଼ିଓକେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା, ଜାନଲ କି ନି? ତ ଦେଖୁନ୍, ଫାର୍ଷ୍ଟ କରି ତ ଆପଣଙ୍କର କ୍ରୋମ୍ ବ୍ରାଉଜରକେ ଓପନ୍ କରିନେବେ। ଓପନ୍ କଲା ପରେ ଆଜ୍ଞା, ଇଠାନେ ଆପଣ ସର୍ଚ୍ଚ କରିଦେବେ NPCI, ବୁଝଲେ କି ନି? NPCI ଯେନ୍ତା ସର୍ଚ୍ଚ କରିନେବେ, ଏନେ ଏନ୍ତା କରି ଓପନ୍ ହେଇଯିବା ପେଜ୍ଟେ, ଇ ଉପରେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରଲା ପରେ, ରହୁନ୍, ମୋରଟା ଟିକେ ଡେସ୍କଟପ୍ ମୋଡ୍ ହେଇଛେ ତ ଅଫ୍ କରିଦେସି। ତ ଦେଖୁନ୍, କ୍ଲିକ୍ କରି ସାରଲା ପରେ ଏନ୍ତା କରି ପେଜ୍ ଗୁଟେ ଓପନ୍ ହେଇଯିବା। ଓପନ୍ ହେଇ ସାରଲା ପରେ ଆପଣ କାଣା କରବେ ଆଜ୍ଞା, ତଲକେ ଟିକେ କରବେ, ବୁଝଲେ କି ନି? ଏନ୍ତା କରି ତଲେ ଟିକେ କରିଦେଲା ପରେ ଇନେ କନଜ୍ୟୁମର ଲେଖା ହେଇଛେ, ହେ ଉପରେ ଆପଣ ମାନେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେବେ, ଫେର୍ କା ଦେଖୁନ୍ ଆଜ୍ଞା, ଭାରତ ଆଧାର ସେଡ଼ିଂ ଲେଖା ହେଇଛେ, ସେ ଉପରେ କ୍ଲିକ୍ କରିଦେବେ, ବୁଝଲେ କି ନି? ଯେନ୍ତା କ୍ଲିକ୍ କରିଦେବେ, ନୂଆ କରି ଓପନ୍ ହେଇଯିବା ପେଜ୍ ଗୁଟେ। ନୂଆ କରି ଓପନ୍ ହେଇ ସାରଲା ପରେ ଏନ୍ତା କରି ଓପନ୍ ହେଇଯିବା, ଆଧାର ସେଡ଼ିଂ ବୋଲି ଅପସନ୍ ଗୁଟେ ଦେଖାଯାଉଛେ, ସେନେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେବେ ଆଜ୍ଞା, ଏନେ ଆପଣଙ୍କର ଆଧାର ନମ୍ବର ମାଗବା, ବୁଝଲେ କି ନି? ଆଧାର ନମ୍ବରଟା ଏନେ ଦେଇଦେବେ। ମୁଇଁ ମୋର୍ ଆଧାର ନମ୍ବରଟା ଦେଇ ଦଉଛେ। ଆଧାର ନମ୍ବରଟା ଯେନ୍ତା ଦେବେ, ଇନେ ସେଡ଼ିଂ ବୋଲି ଅପସନ୍ ଗୁଟେ ଥିବା, ଇ ଉପରେ କ୍ଲିକ୍ କରିଦେବେ, ବୁଝଲେ କି ନି? ଆର୍ ଡିସେଡ଼ିଂ ଲେଖା ହେଇଛେ, ଇନେ କ୍ଲିକ୍ କରବେ ବେଲେ ଯଦି ବି ଆପଣଙ୍କର ଖାତାରେ DBT active ଥିବା, ସେଟା କଟିଯିବା। ସେଡ଼ିଂ ନେ ଆମେ କ୍ଲିକ୍ କର୍ମା। ତାପରେ ତଲକେ ଆସବେ, ଇନେ ସିଲେକ୍ଟ ବ୍ୟାଙ୍କ ଲେଖା ହେଇଛେ, ଇ ଉପରେ କ୍ଲିକ୍ କରିଦେବେ ଆଜ୍ଞା। ଆମର କିଛି ନି କରବେ, ସିଧା ତଲକେ ଆଇବେ। ନୂଆ ନୂଆ ଲଞ୍ଚ ହେଇଛେ, ଜାନଲ କି ନି? କାଲିର୍ ପରଦିନ ଲଞ୍ଚ ହେଇଛେ ଷ୍ଟେଟ୍ ବ୍ୟାଙ୍କର, ପୁରା ତଲେ ଥିବା ଷ୍ଟେଟ୍ ବ୍ୟାଙ୍କ। ତାପରେ ଫ୍ରେଶ୍ ସେଡ଼ିଂ ନେ କ୍ଲିକ୍ କରିଦେବେ। ତାପରେ ତଲକେ ଆସବ, ଇନେ ଆପଣଙ୍କର ଆକାଉଣ୍ଟ ନମ୍ବରଟା ମାଗବା, ବୁଝଲେ କି ନି? ଆକାଉଣ୍ଟ ନମ୍ବରଟା ଇନେ ଦେଇଦେବ। ଦେଇ ସାରଲା ପରେ ଇ ତଲେ ଗୁଟେ ବକରା ଗୁଟେ ଥିବା, ଇନେ ଟିକ୍ ମାରିଦେବେ। ଟିକ୍ ମାରଲା ପରେ ଇନେ କ୍ୟାପଚା କୋଡ୍‌ଟା ଏଣ୍ଟର କରବାର୍ ପଡ଼ବା। ଉପରେ ଯେନ୍ଟା ଦିଆହେଇଛେ ସେଟା ଲେଖବେ, ବୁଝଲେ କି ନି? ମୁଇଁ ସବମିଟ୍ କରିଦଉଛେଁ ଲେଖିକରି। ହଁ, ସବମିଟ୍ ଉପରେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେବେ, ଆର୍ ଗୁଟେ ପେଜ୍ ଓପନ୍ ହେଇଯିବା। ଏଗ୍ରି ମାଗବା ଇନେ, ଏଗ୍ରି ଆଣ୍ଡ କଣ୍ଟିନ୍ୟୁ, ଇ ଉପରେ କ୍ଲିକ୍ କରିଦେବେ। ଆପଣଙ୍କର ଆଧାରରେ ଯେନ୍ଟା ମୋବାଇଲ୍ ନମ୍ବର ଲିଙ୍କ୍ ଅଛେ, ସେଠାନ୍କେ ଗୁଟେ OTP ଯିବା, ବୁଝଲେ କି ନି? OTPଟା ଇନେ ଦେଇଦେବେ। ମୁଇଁ ମୋର୍ OTPଟା ଦେଇ ଦଉଛେଁ। ତ OTPଟା ଯେନ୍ତା ଦେଇଦେବେ ଆଜ୍ଞା, ଇନେ କନଫର୍ମ ଉପରେ କ୍ଲିକ୍ କରିଦେବେ। କନଫର୍ମ ଉପରେ କ୍ଲିକ୍ କରିଦେଲା ପରେ ଏନ୍ତା କରି ଓପନ୍ ହେଇଯିବା ପେଜ୍ ଗୁଟେ, ଜାନଲେ କି ନି? ମୋରଟା ଲିଙ୍କ୍ ହେଇଛେ ତ ଏଥିର୍ଲାଗି ଏନ୍ତା ଲେଖୁଛେ। କନଫର୍ମ ଉପରେ କ୍ଲିକ୍ କରିଦଉଛେଁ ପରେ। କନଫର୍ମ ଉପରେ କ୍ଲିକ୍ କରିଦେଲା ପରେ "Your Aadhaar number" ଲେଖବା, "is already map" ବେଲେ ମୋର୍ ଆକାଉଣ୍ଟଟା DBT active ହେଇଛେ ଆଜ୍ଞା। ଆପଣମାନକେ ଭିଡ଼ିଓ ମାଧ୍ୟମରେ ଦେଖାବା ଲାଗି ଗୁଟେ ଭିଡ଼ିଓ ବନେଇଥିଲି, ବୁଝଲେ କି ନି? ଆପଣଙ୍କରଟା ଯଦି ବି DBT active ନି ନା ବୋଲେ ଜଲ୍ଦି କରି କରିନଉନ୍, ବୁଝଲେ କି ନି? ସୁଭଦ୍ରା ଟଙ୍କା ମାନେ ପାଇପାରବେ। ତ ଭିଡ଼ିଓ ଏତ୍କି ଥିଲା ଆଜ୍ଞା, ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ କରିଦେବେ ଆର୍ ସବସ୍କ୍ରାଇବ୍ ଗୁଟେ କରବାକେ ନାଇଁ ଭୁଲବେ, ବୁଝଲେ କି ନି?